ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସସ୍ମିତା ମେହେର ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏଇଟା ମୁଇଁ ଏବେ ଟିଫିନ୍ ବନାମି ସକାଲର। ତ ଦେଖୁନ୍, ଏଇଟା ଇନ ଚୁଡ଼ା ଉପମା ବନାମି। ତ ଏଇଟା କଞ୍ଚା ମିର୍ଚା, ଭୁସଙ୍ଗ ପତ୍ର, ବାଦାମ ସବୁ କିଛି ଭାଜି ନଉଛେ ଟିକେ ଟିକେ। ଏଇଟା ପିଆଜ ବି ଟିକେ ଭାଜି ନେମା, ଆଉ ଫୁଲକୋବି। ଆଉ ଏଇଟା ଉପମାରେ ଜାଣା ଜାଣା ଦରକାର ସବୁ କିଛି ଇନ ଭାଜି ନଉଛେ ମୁଇଁ, ଦେଖୁନ୍। ଆଉ ଏବେ ଏଇଟା ଉପମା ବନାମା। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍‌ଟେ କରବେ, ଆଉ ଭିଡ଼ିଓକୁ କଣ୍ଟିନ୍ୟୁ କରନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଆଜି ଆମେ କାହିଁ କାହିଁ ଯିମୁ ସବୁ ଏଇ ଭିଡ଼ିଓରେ ଆପଣମାନେ ଦେଖିପାରବେ। ତ ଆସୁନ୍, ଏଇଟା ଦେଖୁନ୍, ଚୁଡ଼ା ଉପମା ରେଡ଼ି ହେଇଗଲାନ। ଏବେ ପୁରା ଦେଖୁନ୍, ଏଇଟା ରେଡ଼ି ହେଇଗଲା ଚୁଡ଼ା ଉପମା। ଆଉ ଏଇଟା ନିନି ଆମର ଖାଉଛେ, ଏବେ ମୁଇଁ ଏଇଟା ଖାଇମି। ତ ସେ ପୁରା ଆଁ କରିଥିଲା। ଆଉ ଏବେ ତ ବେଶୀ ଖରା, ପୁରା ଗରମ ବି ଲାଗୁଛେ। ତ ଏଇଟା ମୁଇଁ ଡ୍ରାଏ ଫ୍ରୁଟ୍ସ ମିଲ୍କ ସେକ୍ ବନେଇଥିଲି, ଦେଖୁନ୍। ଆଉ ଏଇଟା ଏବେ ପିମା। ଆଉ ଏଇଟା ନିନି ଲାଗି, ସେ ନାଇଁ ପିଏ, ଟିକେ ପିସି, ତ ସେଥିର୍ଲାଗି ତାକୁ କମ୍ ଦେଇଛେଁ। ଆଉ ଏଇଟା ଆମେ ବାହାରିଛୁଁ, ଗୁଟେ ଛୁଆର ଏକୋଇଶିଆ ଥିଲା, ତାଙ୍କର୍ ଅଫିସ୍ ସାଇଡ଼୍‌ରୁ ଏଇଟା ଡାକିଥିଲେ। ତ ଏବେ ଯିମା, ଆଉ ଖରା ବି ବେଶୀ କଲାନା। ଦେଖୁନ୍, ଏବେ ଯିମା। ଏଇଟା ମୁଇଁ ରେଡ଼ି ହେଇ ସାରିଲି ନା, ଆଉ ନିନି ବି ରେଡ଼ି ହେଇଛେ, ଦେଖୁନ୍। ଆମେ ପହଞ୍ଚି ଗନୁ ସେ ଏକୋଇଶିଆ ପାଖ। ଏଇଟା ଗୁଟେ ମନ୍ଦିରରେ ଚାଲିଥିଲା ଭୋଜି। ତ ଦେଖୁନ୍, ଏଇଟା ଆମେ ପହଞ୍ଚି ଗନୁ ଏବେ। ଏଇଟା ପ୍ଲେଟ୍, ଏବେ ଖାଇମା। ଦେଖୁନ୍, ଏନ ଏଇଟା ସଲାଡ୍। ଏନ ହେତ୍କି ବି ଭିଡ଼ିଓ ନି ବନେଇ, ଟିକେ ଟିକେ ଯେନ୍ ଜାଣା ବନେଇଥିଲି। ଏଇଟା ଚିପ୍ସ, ପନିର ତରକାରୀ, ଡାଲି, ଭାତ, ଏଇଟା ବାଇଗଣ ଚିପ୍ସ ସବୁ। ବେଶୀ ହେନ୍ତା ଭିଡ଼ିଓ ନି ବନେଇ। ଏନ ପୁରୀ ହେଇଥିଲା। ତ ଦେଖୁନ୍, ଏଇଟା ଏବେ ମିଷ୍ଟର ଖାଇବେ, ଏନ ନେବେ। ତ ଏଇଟା ସଲାଡ୍ ନଉଛନ୍ ଏବେ, ଆଉ ଏନ ସବୁ ଫଲମୂଲ, କଦଲୀ, ସେଓ, ଡାଲିମ୍ ମାନଙ୍କର ସବୁ ଗୋଟେ ଏଇଟା ଥିଲା। ଏନ ବେଶୀ ଲୋକ୍ ବି ଥିଲେ, ଆଉ ଏଇଟା ଗୋଟେ ମନ୍ଦିରରେ ଭୋଜି ହଉଛେ। ଦେଖୁନ୍, ଏଇଟା ଗୋଟେ ଫଲମୂଲର ସବୁ ମସ୍ତ ଦେଖାଯାଉଛେ। ଆଉ ତାପରେ ଆମେ ଖାଇସାରିଲା ପରେ ଏଇଟା ଗୋଟେ ଖିରି ଆଉ ମିଠା ଖାଇଥିନୁ। ଦେଖୁନ୍, ଏଇଟା ରସଗୁଲ୍ଲା। ଆଉ ସନ୍ଧ୍ୟାରେ ଆମେ ବାହାରି ପଡ଼ନୁ ଟିକେ ବୁଲି ଯିବାର୍ ଲାଗି। ତ ଆମେ କାହିଁକି ଯାଉଛୁଁ, କେନ୍କେ ଯାଉଛୁଁ, ଆପଣମାନେ ଭିଡ଼ିଓକୁ କଣ୍ଟିନ୍ୟୁ କରନ୍, ଜାଣିପାରବେ। ଏଇଟା ନିନି ପୁରା ଖୁସ୍ ହେଇଯାଉଛେ। ତ ଆମେ ଏଇଟା ତିନି ଜଣ ଯାଉଛୁଁ ଏବେ ବୁଲି। ଏଇଟା ପହଞ୍ଚି ଗନୁ ଆମେ ପାର୍କ, ଯେନ୍ଟାକି ଆମ୍ବାଗାନ ମାର୍କେଟ ସାମନାରେ ଅଛେ, ଟିକେ ଟିକେ ପାସେ ଅଛେ। ତ ମୋର୍ କ୍ୟାମେରା ଟିକେ ଏଇଟା ଧୁସ୍ମା ଧୁସ୍ମା ଦିଶୁଛେ। ଦେଖୁନ୍, ଏଇଟା ସନ୍ଧ୍ୟା ହେଇଗଲାନ ପୁରା, ଟିକେ ଟିକେ ଅନ୍ଧାର ହେଇ ଆସ୍ଲାନ। ଆଉ ଏଇଟା ନିନି ହାଇ ହାଇ କରିଥିଲା, ସେ ସବୁଆଡ଼େ ପୁରା ଦୌଡ଼ି ଦୌଡ଼ି ବୁଲୁଛେ। ଦେଖୁନ୍, ସେଇଟା ନାଚୁଥିଲା। ଆଉ ମିଷ୍ଟର ଆଗେ ଆଗେ ଯାଉଛନ୍। ଇ ପାର୍କରେ ହେନ୍ତା କିଛି ନାଇଁ ନା, ଖାଲି ଜାଗା ଅଛେ, ଫିଲ୍ଡ ଏନ୍ତା ଖେଲି ପାରବେ ଆପଣମାନେ। ଇନ ସବୁ ବହୁତ ଜାଗା ଖୁଲା ଅଛେ, ଯେନ୍ଟାକି ବଲ୍ ମାନେ ବି ଖେଲୁଥିସନ୍ ଆନିକିରି ଛୁଆମାନେ। ଆଉ ଇନ ସାମନାରେ କାଣା ଗୁଟେ ଗୀତ୍ ଚାଲୁଥିଲା, କାଣା ଗୁଟେ ହଉଥିଲା, ତ ଗଲେ ଆପଣମାନଙ୍କୁ କାଣା ହଉଛେ ଏନ ଦେଖାମି। ତ ଭିଡ଼ିଓକୁ ଆପଣମାନେ କଣ୍ଟିନ୍ୟୁ କରନ୍। ଆଉ ଇନ ଦେଖୁନ୍, ଲୋକମାନେ ବସିଥିଲେ, ଏନ୍ତା କେତେ ଜଣ କାଣା କରୁଥିଲେ ଇନ ବସିକିନା। ଆଉ ଏଇଟା ଦେଖୁନ୍, ଦେଖି ଇନ ରାନୀ ମଖନାନ ଗଛ, ଏଇଟା ଫୁଲ ଫୁଟିଛେ। ଦେଖୁନ୍, କେତେ ଛୋଟିଆ ଛୋଟିଆ ଗଛ୍। ଆଉ ଇନ ପାଣି ଥିଲା। ଇନ ଦେଖୁଥିଲା ହଂସ ହଂସ ବୋଲିକିନା। ଦେଖୁନ୍। ଆଉ ଏଇଟା ଇନ ଗୋଟେ ଫଙ୍କସନ୍‌ଟେ ହଉଥିଲା, ତ ଗଲେ ଦେଖୁନ୍, ଇନ ଲାଇଟ୍ ମାନେ ଜଲୁଥିଲେ। ଆଉ ନିନି ପୁରା ସିଆଡ଼େ ପଲେଇ ଯାଉଥିଲା, ତ ତାକୁ ଟିକେ ଆଣିଥିଲି ଏଇଟା। ଆଉ ଦେଖତେ ଦେଖତେ ପୁରା ଟିକେ ଅନ୍ଧାର ହେଇ ଆସଲା ନା। ଏନ ଦୀପମାନେ ଜଲେଇଥିଲେ, କାଣା କରୁଥିଲେ, ତ ଆପଣମାନେ ଭିଡ଼ିଓରେ ସେଇଟା ଦେଖିପାରିବେ। ଆଉ ଏଇଟା ପାର୍କ ପାଖେ ହିଁ ପୁରା ପଇଡ଼ ଆସିଥିଲା, ତ ଏଇଟା ନିନି ପଇଡ଼ ପିଉଛେ, ଦେଖୁନ୍। ତାପରେ ମୁଇଁ ଟିକେ ପିଇଲି, ସେ ନି ପିଏ କହେଲା, ଟିକେ ଟିକେ ପିଇଲା ଆଉ ହେନ୍ତା ନାଇଁ କହୁଥିଲା, ଆଉ ପିମି କହୁତା କେତେ କେତେବେଲେ ହେନ୍ତା, ତ ମୁଇଁ ଟିକେ ପିଇଦେଲି। ଆଉ ତାପରେ ଦେଖୁନ୍, ଏଇଟା ଗୋଟେ କାଣା ଗୋଟେ ହଉଥିଲା ଇନ କିଛି ଫଙ୍କସନ୍ଟେ, ଦେଖୁନ୍। ଆଉ ଇନ ଦୀପମାନେ ବି ଜଲେଇଥିଲେ, ଏଇଟା ଦୀପମାନେ ଆଉ ଇନ ଲାଇଟ୍ ମାନେ ସଜେଇଥିଲେ, ଗୀତମାନେ କହୁଥିଲେ ଇନ। ତା ଟିକେ ଟିକେ ଭିଡ଼ିଓ ବନେଇଦେଲି ଇନ। ଦେଖୁନ୍, ଏଇଟା ରାସ୍ତାରେ ବି ଦୀପମାନେ ଏଇଟା ଲଗେଇଥିଲେ। ଏନ ବାହାରୁ ବାହାରୁ ଲୋକମାନେ ହେନ୍ତା ଦେଖୁଥିଲେ ଟିକେ ଟିକେ। ଦେଖୁନ୍, ଏଇଟା ଭିତରେ କେତେ ସୁନ୍ଦର ମସ୍ତ ହେଇଛେ ପୁରା। ଏନ ଦେଖୁନ୍, ବେଶୀ ଲୋକ୍ ବି ଅଛନ୍ ଏନ। ଆଉ ଏଇଟା ସବୁଆଡ଼େ ଲାଇଟ୍ ମାନେ ଲଗେଇଥିଲେ। ତ ଏନ ଟିକେ ଏଇଟା ଭିଡ଼ିଓ ଟିକେ ବନେଇଦେଲି ଇନ। ଆଉ ତାପରେ ଆମେ ପଲେଇ ଆସ୍ନୁ ଇନ, ଇନ କାଣା ଖାଏମା। ଦେଖୁନ୍, ଇନ ଇଟା ଲୋକମାନେ ବସିଥିଲେ। ତ ଏବେ ଆମେ ଖାଏମା। ମୁଇଁ ଇଟା ମୋମୋ ଅର୍ଡ଼ର କରିଥିଲି, ଆଉ ସେ ଚାଉମିନ୍ ଅର୍ଡ଼ର କରିଥିଲେ, ବାକି ଚାଉମିନ୍ଟା ନାଇଁ ଆସ୍ଲା, ବହୁତ ଲେଟ୍ ହେବା କହିଲେ। ତାପରେ ସେ ଗୁପଚୁପ୍ ଅର୍ଡ଼ର କଲେ। ଏଇଟା ନିନି କାଣା କହୁଥିଲା। ଆଉ ଏଇଟା ମୋର୍ ଆସିଗଲା ମୋମୋ। ଦେଖୁନ୍, ଏଇଟା ମୋମୋ। ଆଉ ମୁଇଁ ପନିରର ମୋମୋ ଅର୍ଡ଼ର କରିଥିଲି, ବାକି ସେଇଟା ବହୁତ ଲେଟ୍ ହେବା କହିଲେ, ଆଉ ଭେଜର କରିଦେଲେ। ତ ବହୁତ ରାଗ, ପୁରା ବେଶୀ ରାଗ ଲାଗୁଥିଲା, ପୁରା ଖାଇ ବି ନି ହଉଥିଲା। ମତେ ଏତ୍କି ରାଗର ଭଲ୍ ବି ନାଇଁ ଲାଗେ। ଏଇଟା ନିନି ଠିଆ ହେଇଥିଲା ଇନ। ଆଉ ମିଷ୍ଟର ସେ ଅଟକିଥିଲେ ଚାଉମିନ୍ ଲାଗି, ତାପରେ ଚାଉମିନ୍ଟା ନାଇଁ ଆସ୍ଲା, ତ ସେ ଗୁପଚୁପ୍ ତାପରେ ଅର୍ଡ଼ର କଲେ। ଆଉ ନିନି ସେ ଆଁ କରୁଛେ ପୁରା, ଦେଖୁନ୍। ତାପରେ ହେନୁ ଆମେ ମୋମୋ ଖାଇ ସାରନୁ, ଆଉ ତାପରେ ଇନ ଗୁପଚୁପ୍ ଖାଉଛୁଁ। ଆଉ ଗରମ ବି ବେଶୀ ଲାଗୁଛେ। ଦେଖୁନ୍, ଏଇଟା ଗୁପଚୁପ୍, ଏଇଟା ମିଠାଟା, ବିନା ପାଣି ବାଲା ଏଇଟା। ତାପରେ ଆଉ ଦିନ ସକାଲେ ଏଇଟା ମୁଇଁ ମଟନ୍ ବନେଇଥିଲି। ଦେଖୁନ୍, ଏଇଟା ମଟନ୍ ଆଉ ପାପଡ଼, ପାପଡ଼ ମାନେ ସେ ଚାଉଲର ବଡ଼ି। ଏଇଟା ଆଉ ଗୋଟେ ତରକାରୀଟେ। ଏଇଟା ମସଲା ଭାଜୁଛେ ଦେଖୁନ୍। ଏଇଟା ମଟନ୍ ହେଇଗଲାନା ଇଆଡ଼େ, ବେଲେ ରେଡ଼ି ହେଲାନା ମଟନ୍। ଆଉ ଇନ ତରକାରୀ, ଏଇଟା ଆଲୁ, ଫୁଲକୋବି, ବାଇଗଣ ସବୁ ଗୋଟେ ମିକ୍ସ ତରକାରୀଟେ ବନେଇଥିଲି। ଦେଖୁନ୍, ଏଇଟା ତରକାରୀ ବି ହେଇଗଲାନା, ତ ଟିକେ ଟିକେ କଞ୍ଚା ଥିଲା, ତାପରେ ଟିକେ ଗଲା ପରେ ତ ଏଇଟା ତାପରେ ଟିକେ ଗଲା ପରେ ମୁଇଁ ଏଇଟା ଦେଖିଲି, ତ ଭିଡ଼ିଓ ଟିକେ ଟିକେ କାଟିଥିଲି। ତ ଏଇଟା ହେଇଗଲା ଏବେ ତରକାରୀ। ଦେଖୁନ୍। ଆଉ ଏଇଟା ସନ୍ଧ୍ୟାରେ ମୁଇଁ ଚାଉମିନ୍ ବନେଇଥିଲି। ତ ଏଇଟା ସେ ନିନି କାଣା କରୁଛେ, ଆଉ ସେ ପୁରା ବଡ଼ ଥାଲି ଗୁଟେ ଧରିଛନ୍ ମିଷ୍ଟର, ଆଉ ନିନି ଖୁସ୍ ହେଇଥିଲା ପୁରା। ଦେଖୁନ୍, ଏଇଟା ସାଧା ଚାଉମିନ୍। ଭଲ୍ ଲାଗିଥିଲା ଚାଉମିନ୍ଟା, ବହୁତ ଭଲ୍ ଲାଗୁଥିଲା। ତାପରେ ଚାଉମିନ୍ ଖାଇ ସାରିଲା ପରେ ଏଇଟା ମିଷ୍ଟର ଆଣିଥିଲେ ମିଠା, ତ ତାପରେ ମିଠା ଟିକେ ଟିକେ ଖାଇନୁ। ଆଉ ଏଇ ମିଠାଟା ମତେ ବହୁତ ଭଲ୍ ଲାଗ୍ସି ପୁରା। ଏଇଟା ମୁଇଁ ମିଠା ଖାଉଛେଁ, ଆଉ ନିନି ଏଇଟା ଦେଖୁଥିଲା, କେନ୍ତା କରୁଛେ। ତ ଆଜିର ଭିଡ଼ିଓଟା ଏତ୍କି ଥିଲା।